ପୁଲୁକେ ସମିଛେ ନେ, ନୁକିଛି, ବାହାରିବାର ଟିକେ ଦେଖମାର। ନି ଥିବା, ମରବୁ ବୋଲେ ତୁଇ ଗୁରେଇ ଦେବା। ଆରେ, ଆରେ। ଆରେ, ଆରେ, ଧରି ପକାଲା, ଓ ମାଇ ଗଡ୍। ଗୟା। ଓ। ଜିନିଷ ବିଟ୍ କରୁଛି ତ। ବୁଢ଼ା ହବା। ଦେଖିନି କେଡ଼େଟା। ଓ ମାଇ ଗଡ୍। ପୁରା ବାହାର ଏଇଟା। ଦେଉଛେ, ଫିକି ଦେଉଛେ। ଆଦେଶ ହେଇଥିଲା ମାସରେ, ଫିର୍ ବି ଗାଡ଼ି ଖରାପ ହେଇଗଲା, ଷ୍ଟାର୍ଟ ନି ହେବାର, ତ ସେଥିଲାଗି ଏଇଟା ନଉଛୁ ତ। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ଯେନ୍ତା କି ସକାଳ ସକାଳ ମୁଇଁ ପଳେଇ ଆସିଛେଁ ସିଧା ଖେତ୍କେ, ଆଉ ଭୁରି ଭୁରି କରିଛେ, ମାନେ ଛୋଟ ଛୋଟ ବୁନ୍ଦା ଖାଲି ପଡୁଛେ। ତ ମୁଇଁ ତମକୁ ବୁନ୍ଦା ରସ ଦେଖେଇ ଦେଉଛେଁ। ତ ଦେଖ କୁଆଁରେ, ଦେଖ କୁଆଁରେ ଥିପେ ଥିପେ ଯେନ୍ତା ବିଟ୍ ବିଟ୍ ମିଟ୍ ମିଟ୍ ମାରଲା ବେଲେ ମାରୁଛେ କି ନାଇଁ। ତ ବର୍ଷା ହଉଛେ ଇଆଡ଼େ, ମାନେ କମ୍ କମ୍ ବୁନ୍ଦା ପଡୁଛେ ନା, ସେଥିଲାଗି ଇଆଡ଼େ ଦେଖା ନି। ପାନି ଥିଲେ ଡୁଲି ହେଲେ ଦେଖେ, ତ ଇନେ ଦେଖା ନି ହୁଏ। ଏଥିଲାଗି କୁଆଁରେ ଏଇଟା ଥିପେ ଥିପେ ପଡୁଛେ। ହଁ ଦେଖ, ସେଙ୍ଗେ ଦେଖ, ଥିପେ ଥିପେ ଯେନ୍ତା ପଡୁଛେ, ଟିପି ଟିପି ପାନିଟା ହଲୁଛେ, ଦେଖ ପାରୁଥିବ ତମେ। ଟିପ୍ ଟିପ୍ ବର୍ଷା ହଉଛେ ସକାଳ ସକାଳ। ମୁଇଁ ପଲେଇ ଆସିଛେଁ ଫିଲହାଲ, ଆଉ ଆମନେ ତ ଭୁଇତାର ନାଇଁ ମିଲବା, ତ ସେଥିଲାଗି ଯେନ୍ତା କି ଏବେ ପଲ୍ହା ମାରବାକୁ ପଡ଼ବା। ତ ଭାଇଟା ଯେନ୍ତା ପଲ୍ହା ମାରୁଛେ, କାଣା ବୋଇଲେ ମାଟା ଯେନ୍ତା କି ଭାତ ରାନ୍ଧୁଛେ, ଭାତ ଉତା ରାନ୍ଧି କାଢ଼ିଲେ ତାପରେ ପଲ୍ହା ରୁଇବା ନା। ତ ଏବେ ଯେନ୍ତା ଆସି ନି ପାରେ, ତ ସେଥିଲାଗି ଆମକୁ ପଲ୍ହାଟା ଘିଚି ଦେବାକୁ ପଡ଼ବା, ତାପରେ କଲେଜ ବି ଯିବାକୁ ପଡ଼ବା। କଲେଜ ଯିମି, ତ ସେଥିଲାଗି ଏଇଟା ଆଗୁ ଏଇଟା କାମଟା ସରେଇ ଦେସି, ଅଧା ଘଣ୍ଟା ଘଣ୍ଟେ ଲାଗ୍ବା। ବେଶ ପଲ୍ହାଟା ଟିକେ ଘିଚି ଲାଗୁଥିନି, ଲେକିନ୍ ଗାଇସ୍, ବହୁତ ଖରା ଲାଗଲା, ତ ସେଥିଲାଗି ଆସିନି, ଏଇନେ ବସି ପକାନି। କାଣା ବୋଇଲେ ପଲ୍ହାଟା ସିଆଡ଼େ ଅଛି, ଏଇନେ ଧାନ ପଲ୍ହାଟା ଘିଚୁଥିନୁ। ତ ଯେନ୍ତା କି ଆମର ଇନେ କହେସନ୍ କି ପଲ୍ହାଟା ମାରମା କହେସନ୍, ତ ଆମେ ଏନେ ପଲ୍ହା ଘିଚୁଥିନୁ। ଗାଇସ୍, ବହୁତ ବୋରିଂ ଲାଗଲା, କାଣା ବୋଇଲେ ଇଆଡ଼େ ଖରା ବି ଟିକେ କରିଛେ, ଏବେ ଟିକେ ବାଦଲ ବାଦଲ କଲା କରିଛେ, ଦେଖ ଖରା ପଡ଼ଲା ନା, ତ ସେଥିଲାଗି ଟିକେ କଧରା ଲାଗଲା, ସେଥିଲାଗି ଏଇନେ ଆସିନି ଟିକେ ବସି ପକାନି। ଓ କାଁ ହେଲା କି କେନ୍ କହି ନି ପାରା, ଲେକିନ୍ ବହୁତ କଧରା ଲାଗୁଛେ ଆଜିକା, ପୁରା ବହୁତ କଧରା ଲାଗୁଛେ। କୁଆଁରେ ୱେଟିଂରେ ଅଛେ ମା, ଏଥର କେତେ ଦିନ ହେଲା, 3-4 ଦିନ ଖାଲି ବର୍ଷା ନି ହେବାର, ନାହେଲେ ଗାଇସ୍ ପୁରା କଣ୍ଟିନ୍ୟୁ ବର୍ଷା ହେସି। ବର୍ଷା ତ ଡେଲି ହଉଛେ, କାଲି ବି ବର୍ଷା ହଉଥିଲା, ଲେକିନ୍ କହନିଆ ଆମର ନ୍ୟୁଜ୍ ବ୍ଲଗ୍ରେ ଯେନ୍ତା ବର୍ଷା ହଉଥାଏ ନା, ଓ ଗାଇସ୍ ଖାଲି ଭୁର୍ ଭୁର୍ କରୁଥିଲା। ଆଜି ବି ସକାଳ ସକାଳ ଯେନ୍ତା ଭୁର୍ ଭୁର୍ କରୁଥିଲା, ଏବେ ଛାଡ଼ିଗଲା ନା, ଏବେ ଖାଲି ଖରା କରୁଛେ। ଇଆଡ଼େ ଯେଟା ଲେମୁ ଗଛଟା ଇଆଡ଼େ ଛାଡ଼ି ଦେଇଛେ, ମାନେ ନି ଜଗାବାର, କାଣା ବୋଇଲେ ଜାଗା ମୁଇଁ ମାନେ ଡିସାଇଡ୍ ନି କରିବାର, ମାନେ କେନେ ଜଗାମି ବୋଲିକରି, ସେଥିଲାଗି ଏଇଟା ନି କରବାର କିଛି। ଆଉ ଚାଲ ଦେଖିନେମା ଆମର ଅମୃତଭଣ୍ଡା ଗଛ ମାନେ କେନ୍ତା ହେଇଛେ। ସେ ଗଛ ଦେଖିନିଅ, ସେ ବୁରୋ ଗଛ କେନ୍ତା ପୁରା ମସ୍ତ ହେଇଗଲା ନା। ପୁରା ଏତେ ଇ ଗଛ କମ୍ କଣ୍ଟା ଖାଲି, ଇ ଗଛ ଖାସ ଖାଲି ବୁରୋ ଏଡ଼େ ଏଡ଼େ, ସେଟା ଗୋଟେ ମସ୍ତ ଲାଗ୍ସି ନା। ଦେଖିନିଅ ବୁରୋ ଗଛ ପୁରା ଜାଲି ଜାଲି ହେଇଗଲାନ, ପତର ମାନେ ସବୁ ଜାଲି ଜାଲି। ଗୟା ପୁରା ଜାଲି ଜାଲି ହେଇଗଲା। ଇଆଡ଼େ ଦେଖ ଅମୃତଭଣ୍ଡା ଗଛ, ଏଇଟା ବୋଲେ ପାଚି ଗଲା। इस पत्ता को क्या हुआ? ये तो पक गया। ଅମୃତଭଣ୍ଡା ଗଛ ଏଇଟା କାଟି ଦେଇଥିଲେ, ମାନେ କଟର ଆନି ଏଇଟା ସବୁ କାଟି ଦେନି ଏଇଟା ମାନେ। କାଣା ବୋଇଲେ ଏଇଟା ମାନେ ମରି ଯାଇଥିଲା। ଦେଖ ଏଇଟା ଏନ୍ତାଟା ମାନେ ନି ଫିକଲେ ଏଇଟା ମାନେ ଖରାପ ହେଇଯାଏସି ଗଛ। ଆଉ ଏଇଟା କଦଳୀ ଗଛ ହେଲା, ସନ୍ତରା ଗଛ ଏନେ ହେଟା ଗୋଟେ କାଁ ଗଛଟେ ଅଛି। ସେଇଟା ଗୋଟେ ମାୟା, ଏଇଟା ତୁତ ଗଛ, ଏନେ ବହୁତ ସାରା ଗଛ ଅଛି। ତ ଗଛର ରିଭ୍ୟୁ ଯେନ୍ତା ମୁଇଁ କରିଛେଁ, ଆଉ ପନସ ଫିର୍ ବି ଦେଖ ଗୁଟେ ଅଛି ତାହେଲେ, ହଁ ଦେଖ, ଦେଖା ଦଉଛେ। ଟିକେ ଦେଖିନା, ଦେଖ ପନସ ଅଛି ତାହେଲେ। ଉପରେ ଗୁଟେ ଥିବା, ଅମୃତଭଣ୍ଡା ଗଲା ଦୁଇଟା ପାଚି ଗଲା ନା ଏବେ ଦେଖ। ହେଲା ନା, କାଲି ଗୁଟେ କାଢ଼ିଥିନି, ଆଉ ଦେଖ ଆଜି ଫିର୍ ହେଟା ଦୁଇଟା ପାଚିଛି ତାହେଲେ। ଅମୃତଭଣ୍ଡା ଗଛ ବହୁତଟେ ଫଲିଛେ ପୁରା, ଆର୍ କେନ୍ତା ପୁରା ମସ୍ତ ସିନ୍ ଦିଶୁଛି। ଏଟା ମାୟା ଗଛ ହେଇଛି, ଆଡ଼େ ପୁରାପୁରି ବହୁତ, ହଁ। ସୋ ଗାଇସ୍, ଏଇଟା ଦେଖ ସେ ସନ୍ତରା ଗଛ ଯେନ୍ଟା କି ମୁଇଁ ଏବେ ଦେଖି ଆସିଛେଁ, ତ ଏଇଟା ଦେଖିନିଅ। ସନ୍ତରା ଗଛ ଦେଖ, ପତରଟା ପୁରାପୁରି ଲାଲ ହେଇଗଲାନ, ଦେଖିନିଅ। ପତର କାଁ ହେଇଛି, ପୁରା ଲାଲ ହେଇଗଲା। କାଁ ଏଇଟା ଲାଲ ହେଲା ମୁଇଁ ବୁଝି ନି ପାରବାର୍, ମାନେ ବୁଝି ନି ପାରବାର୍ ବୋଇଲେ ଇନେ ଦେଖ, ହେଟା ଦେଖ, ସେ ନଡ଼ିଆ ଗଛ ହେଇଥିଲା ଯେ ଦେଖ କେତେ ପାଏନ୍ ଅଛି ତାହେଲେ, ଦେଖ, ଦେଖ। ପାଏନ୍ ପୁରା ପୁରି ଯାଇଛେ, କାଣା ବୋଇଲେ ଡୁଲିରେ ଦେଖ, ଏଇଟା ଡୁଲିରେ ପାଏନ୍ ଅଛି, ଇଆଡ଼େ ଡୁଲିରେ ପାଏନ୍ ଅଛି, ତ ଲେଭେଲ୍ ହେଇଯାଇଛେ, ମାନେ ଇନେ ପାଏନ୍ ରଫେ କୁଡ଼ି ଦେଲେ ନା ବାହାରି ପଡୁଛେ ପାଏନ୍ ଇନେ, ସେଥିର୍ଲାଗି ପାଏନ୍ ମାନେ ଆମର ଇଆଡ଼େ କହେସନ୍ ଜଲକି ହେଇଯାଇଛେ, ତ ସେଥିର୍ଲାଗି ପତର ଇଟା ମାନେ ପୁରା ଲାଲ ହେଇଯାଇଛେ, ତ ପୁରା ଜଲକି ହେଇଗଲା, ମୁଇଁ ସାୟଦ୍ ମୁଇଁ ଭାବୁଛେଁ। ଦେଖିନା, ପତରଟା ଦେଖିନା ପୁରାପୁରି ଲାଲ, ପୁରାପୁରି ଲାଲ ହେଇଗଲା ସବୁଆଡ଼େ। ଖାଲି ଦେଖ ଇଟା ଲାଲ ହେଇଛେ ଆଣ୍ଡ ଇଟା ଦେଖିନା, ଇଟା ପୁରା ହେଇଯାଇଛେ ହରା ଭରା, ଇଟା କେନ୍ତା ବଢ଼ିଆ ଦିଶୁଛେ, କଲରଫୁଲ ଦିଶୁଛେ, ଖାଲି ଟିପିରେ ଟିପିରେ ଲାଲ ହେଇଯାଇଛେ। ସେଟା ତ ସେ ରେଡ୍ ମାଇ ଯେନ୍ତା କହିନି ଲାଲ ମାଇ ଯା, ସେଟା ପୁରା ଗୟା, ମରିଗଲା ନା ଗଛ, ପୁରା ଶୁଖା ଖଡ଼ଖଡ଼ା ହେଇଯାଇଛେ। ଆଉ ବେଶ ବର୍ଷା ମାସେ ଯେନ୍ତା କି ଖାବାଟା ଗୁଟେ କଡ଼କ ଜିନିଷ, ତ କଣ୍ଟା ଭଲେ କାଁଟା ଭଲେ ଏଟା ଖାଇଛ ବୋଲେ ଗାଇସ୍ ସିଓର କମେଣ୍ଟ କରବ। ତ ଦେଖ ଫଲଟା ଦେଖୁଛେ, ଫଲ, ଫଲ, ଫଲ। ତ ଏଟା ଦେଖିନିଅ, ଏଟା ଖାଇଛ କେଁ ଗାଇସ୍, ପୁରା କମେଣ୍ଟ କର। ତ ଏଟା ଦେଖିନିଅ, ଉପରେ ଉପରେ ଏଟା କାଁଟା ଭଳିଆ ଦିଶୁଛେ ସେଟା ଉପରେ ଉପରେ। ତ ଇ ସାଇଡ୍ରୁ ଦେଖି ଦେଇଛେ, ଦେଖିନିଅ, ଉପରେ ଏଟା କାଁଟା ଭଳିଆ ଦିଶୁଛେ, ଲେକିନ୍ ଏଟା ଖାଏସନ୍, ବହୁତ ବଢ଼ିଆ ଲାଗ୍ସି, କୁରୁମ କୁରୁମ କୁଚୁମ କୁଚୁମ, ବହୁତ ବଢ଼ିଆ। ଦେଖ ଏଟା ଲହ ମାନେ ଏଟା ଲହ ବାହିସି, ରାଞ୍ଜିଟା ଗଡ଼ା ହେଇଛେ, ରାଞ୍ଜି ମାନେ ଏନ୍ତା ଗଛ ହାଡ଼ି ଏନେ ଜଗା ହେଇଛେ, ଆଉ ଏନେ ବହୁତଟେ ଫଲିଛେ ଦେଖିନିଅ। ଇଟା ବି ଫଲିଛେ, ମାନେ ଏବେ ଫଲବା ଷ୍ଟାର୍ଟିଂ ହଉଛେ, ଏତେ ବି ନାଇଁ ଫଲବା, ତାହେଲେ ଏଇଟା ଦେଖ ଫଲବା ଷ୍ଟାର୍ଟିଂ ହଉଛେ। ଇଆଡ଼େ ବି ଦେଖ, ତାପରେ ଫୁଲ୍ ଫୁଟଲାନ, ଇ ସାଇଡ୍ ଦେଖିନିଅ, ଏନେ ମାନେ ଫୁଲ୍ ଫୁଟିଛେ, ଏଇଟା ଦେଖ ଏନ୍ତା ଫୁଲ୍, ଏଇଟା ଫୁଲ୍ ଦେଖ, ଏଇଟା ଫୁଲ୍ ଏନ୍ତା, ଏଇଟା ଫୁଲ୍ ଫୁଟବା, ଏଇଟା ବି ଦେଖ, ଏଇଟା ଫୁଲ୍ ଫୁଟବା ଏନ୍ତା କରି। ଫଲା ଦେଖ, ଦେଖ, ଏଇଟା ଦେଖ, ଧରଲାନ ଦେଖ ଏଇଟା। ଏଇ ଦେଖିନି ଏଇଟା। ଦେଖିନି କେନ୍ତା ଧରିଛେ ସୁତିଟା। ଆରେ ପକାଲା ଇଆଡ଼େ, ଇଆଡ଼େ ବି ନି ଫଲବାର ତାଲି ଇଆଡ଼େ ଟୋଟାଲି ନାଇଁ। ଏଇଟା ଦେଖ, ଏନେ ବେଲ୍ ଗଛଟେ ଫି ଅଛେ, ତାର ଠାନେ ନ ଅଛେ, ତାର ତଲେ ନ ଇନେ ଫି ବେଲ୍ ଗଛଟେ ଅଛେ। ଏବେ ତ ଫିଲହାଲ ଅଛେଁ ଖେତରେ, ଆଉ କାଣା କରମି, କାଣା କରମି ବୋଇଲେ ଭାବୁଛେଁ, ଆଉ ଗାଇସ୍ ତମକୁ କିଛି ଦେଖେଇ ଏକା ଦଉଛେଁ। ତ ହେନା ଦେଖ, ହେଟା ହେଲା କାଁଟା ଫଲ୍, ଆଉ ଇନେ ବି ଅଛେ ଦେଖ ବହୁତଟେ କାଁଟା ଫଲ୍, ଆଉ ସେଟା ଅଛେ ସେମି ଯେନ୍ତା କି ସେଟା ମୁଇଁ ତମକୁ ଆଗେ ଦେଖାମି। ଦେଖ, ଇନେ କେତେ ବଡ଼ ବଡ଼ ହେଇଛେ କାଁଟା ଫଲ୍ ଦେଖିନିଅ, ବହୁତ ସାରା ଦେଖ, ଇନେ ଦେଖ ବଡ଼ ବଡ଼ ହେଇଛେ ପୁରା ଦେଖ, कितना बड़ा है ब्रो, कितना बड़ा, ଦେଖିନିଅ। ଆଉ ଗାଇସ୍, ଇଟା ଗୁଟେ ଯେ ଦେଖ, ଇଟା କହେସନ୍ ସାବୁନ ଗଛ। ତ ଆମର ଆଡ଼େ କହେସନ୍ ସାବୁନ ଗଛ ଗାଇସ୍, ତମର ଆଡ଼େ କାଣା କହେସନ୍ ଗାଇସ୍, ମାନେ କମେଣ୍ଟ କରିକିନା କହ ତ ଇଟାକେ କାଣା କହେସନ୍ ଯେ। ଇଟା ତ ଦେଖିନେଲ କାଁଟା ଗଛ, ଏ କାଁଟା ଫଲ୍ ଯେନ୍ଟା ଖାଏସନ୍ ରାନ୍ଧିକିନା, ଅର୍ ଇଟା ହେଉଛେ କାଏଁ ଗଛ। ତ ଗାଇସ୍, ଇଟା କାଏଁ ଗଛ ତମେ ଗେସ୍ କରିକିନା କମେଣ୍ଟ କରିକିନା କହ। ଆଉ ଗାଇସ୍, ସମକରିନୁ ବଡ଼ ପତର। ତ ଗାଇସ୍, ଆମର ଦୁନିଆର ସବୁନୁ ଗଛର ବଡ଼ ପତର, କାଏଁ ପତର, ସେ ଗଛର ନାଁ କାଣା, ତ ସେଟା ମତେ କମେଣ୍ଟ କରିକିନା ସିଓର କହ। ତ ମୁଇଁ କହେମି ସେଟା ଇ ଗଛ। ତ ମୋର୍ ହିସାବେ ମୁଇଁ ଯେତେ ଦେଖବାର୍ ଗେସ୍ କରବାର୍ ଛୁଆ ଦିନ ତ ବୋଲେ ଯେତେ ଦେଖିଛେଁ, ବଡ଼ ପତର ବୋଲେ ଇଟା ଆଏ। ତ ଇଟା ଯେନ୍ତା କି ତମକୁ ପତର ଇ ଗଛକେ ଚିହ୍ନା ପଡୁଛେ, ତ ଭାବିନିଅ ଟିକେ, ଦେଖ, ଦେଖିନିଅ ଭଲସେ। ସେଟା ଦେଖ ଗାଇସ୍, ଇଟା ତ ଜାନିଥିବ କାଁ ଗଛ, ଆମର ଗାଁର ଲୋକମାନେ ହେଇଥିବ ବୋଲେ, ସବୁଆଡ଼େ ଜାନିଥିବ, ଗାଁ ଗାଁର ଲୋକମାନେ ହେଇଥିବ ବୋଲେ, ଇଟା କାଁ ଗଛ କହେସନ୍ ଯେ। ତ ଇଟା କାଁ ଗଛ ଯେ ମୁଇଁ ନାଇଁ କହେ, ତମେ ଏକା କହେବ, କମେଣ୍ଟରେ ଟିକେ କହ। କମେଣ୍ଟରେ କହ ଯେ ମୁଇଁ ତମର କମେଣ୍ଟର ରିପ୍ଲାଏ ଦେମି। ସିଓର ଗାଇସ୍, ରିପ୍ଲାଏଟା ଦେବା କନଫର୍ମ, ମୁଇଁ କମେଣ୍ଟର ରିପ୍ଲାଏ ସିଓର ଦେସି। ଆଉ ଖାଲି ଇଟା କହେବାର ଥିଲା, ଖାଲି କମେଣ୍ଟ କରିକିନା ମତେ କହ। ତ ଗାଇସ୍, ଆମେ ଯାଇଥିଲୁ କଲେଜ, ଆଉ କଲେଜରୁ ବର୍ତ୍ତମାନ ଆମେ ଫିରଲୁ ନ। କଲେଜ ଗଲାଟା ତ ମୁଇଁ ତମକୁ ଦେଖେଇ ନାଇଁ, ଲେକିନ୍ ଫିଲହାଲ ଦେଖ, କେଉଟିପାଲି ଗାଁ, କେଉଟିପାଲି ଗାଁର ବାଇପାସ ବାଟେ ଯାଉଛୁ, ପୁରା ଜଙ୍ଗଲ ଠାନେ। ଏ ଆକ୍ସି ଅଟକି ଦେଲା। ବୁଡ଼ାବା ରାସ୍ତା ହେ, ପୁରା କଚା ରାସ୍ତା, ଖାଲି ଯିବାକୁ ପଡୁଛି। ଆର୍ ଆଗକେ ଦେଖିନିଅ ନଜାରା କିଛି ଏନ୍ତା ପୁରା ପୁରି ଖତରନାକ। ଇଆଡ଼େ ଦେଖ ପୁରା ଜଙ୍ଗଲ, ପୁରା ଘାଟି ଉପରକେ, ଉପରକେ ଚଢ଼ବାକେ ପଡ଼ବା ଡୁଙ୍ଗରେ। ତାହେଲେ ଯାଉଛୁ ଆର୍ ଟିକେ ପରେ ଏଟା ବାଇପାସ ରାସ୍ତା ଯାଇଥିଲେ ଜଙ୍ଗଲ, ଲେକିନ୍ ଗାଁଟା ଅଛି ସିଆଡ଼େ, ଗାଁଟା ସେ ଉଧର ସେ। ଯେନ୍ ହିସାବେ ସାଇକେଲ ମାରୁଛେ ଯେ ତ ପୁରା ପୁରି ଖୁଲି ଯାଉଛେ, ଲେକିନ୍ ଆମେ ରୋଡକେ ଫାଇନାଲି ଦେଖ ଆମରି ଗଲୁନ। ସୋ ଗାଇସ୍, କଲେଜରୁ ଫିରିକିନା ମସ୍ତ ମୁଇଁ ଏବେ ପଲେଇ ଆସିଛେ ଖେତ୍କେ। ଖାନା ପିନା ବି ହେଇଗଲା କମ୍ପ୍ଲିଟ୍। କଲେଜରୁ ଆସିକିନା ମୁଇଁ ପଲେଇ ଆସିଛେ ଖେତ୍କେ, କାଣା ବୋଲେ ଘରେ ଗାଇସ୍ ବୋରିଂ ଆଣ୍ଡ ଘରେ କାଣା ବୋଲେ ଏଡିଟ୍ ମାରି ନି ମିନି ବ୍ଲଗ୍ଟା, ଯେନ୍ଟା କି ଖାସ୍ କରି ଖାଲି ମିନି ବ୍ଲଗ୍ଟା ଏଡିଟ୍ ମାରି ହୁଏ, ସେଥିର୍ ମୁଇଁ ଏଡିଟ୍ ମାରଲେ ଖାସ୍ କରି ମୁଇଁ କହେସି କି ଆମର ଚୁଆଁ ଠାନ୍ କି ନୂଆ ଖାସ୍ ଦେଖିନି ଏଟା ସେ ଚୁଆଁ ଜାଗା। ତ ଇନକେ ଆସିଛେ ଖେତ୍ରେ। ଆଉ ଗାଇସ୍, ଏବେ ଯେନ୍ଟା କି ବାଦଲ କରିଦେଲା ନା, ତ ମୌସମଟା ଦେଖିନିଅ ସାଇଡ୍। ତ ସାଇଡ୍କେ ଦେଖ ବୋଲେ ଦେଖ ତ ପୁରା ପୁରି ଯେନ୍ଟା କି ବାଦଲ କରିନେଲା ନ, ହେଲେ ମୁଇଁ ଟିକେ ବସିଥିନି। ଆଉ ଗାଇସ୍, ଏବେ ଭାଇର ଗାଡ଼ି ଯେନ୍ତା ପୁରା ଖରାପ ହେଇଗଲା, ତ କାଲି ଯାଇଥିଲା ଯେନ୍ଟା କି ନାଇଟ୍ରେ ଭାଇର ଗାଡ଼ି ଖରାପ ହେଇଗଲା। ତ ଭାଇଟା କହୁଛି କି ସଜେଇ ଯାଉଁ ବୋଲିକରି, ଲେକିନ୍ କିନିକେ ଯାଉଁ କାଣା ମୁଇଁ କିଛି ଏତେ ଡିଟେଲ୍ସ ନି ଜାନବାର୍। ପୁଲୁକେ ସମିଛି ନେ ନୁକିଛି, ବାହାରିବାର ଟିକେ ଦେଖମାର ରାଜା ଢାଙ୍ଗୁଛି ଫିକି ହେବା ମରବା ଟିକେ ନା ରହୁଛେ ଦେଖ ତ ଏଟା। ଆର୍ ରହିବୁ ଜେଡେଟା ଯେ ମୁଠା ଏଡେଟା ପୁରା। ବାପରେ, ଜେଡେ ଜେଡେଟା କହେଲେ ନି ସରେ। କାଇଁ ଗଲା ସମିଦେଲା କେଁ? ବେଶୀ ଗାନି ଥିବା। ମରବୁ ବୋଲେ ତୁଇ ଗୁରେଇ ଦେବା। ଆରେ, ଆରେ, ଧରି ପକାଲା, ଓ ମାଇ ଗଡ୍। ଗୟା, ଗୟା, ଗୟା। ଆଟେ ଘିଚ, ଆଟେ ଘିଚ, ଆଟେ। ଗଲା ଗୁରମୁଟେ ହେଇଗଲା, ହାୟ ମାଇ। ଜେଡେଟା ଯେ ପୁରା ବାହାର ଏଡି ହେବା। ଓ ନୋ। ଅଟା ବାନ୍ଧ, ଅଟା ଛିଡେଇ ଦେବା ପରେ। ତାର ଫୁଲ ତାକ ଛାଡ଼ି ଦେ। କଲେ, କଲେ। ହଁ, ଦେ, ଇଙ୍କି, ଇଟା ଜି। ଏ ଦେ, ଦେ। ଆ ଦେ ମୁଡ। ଏତେ ଭିଡ଼େ। ଆରେ, ଆରେ, ଆରେ। ଫୁଟଉଛି। ଆ ଦେ। ଓ ମାଇ ଗଡ୍। ଇନକେ ଆସ, ଇନକେ ଚଢ଼। ଓ ମାଇ ଗଡ୍। ଏଇଟା ଦେଖ। ଛୁଆ, ଛାଡ଼ିଦେଲା, ଗଲା, ପଲେଇଗଲା, ପଲେଇଗଲା, ପଲେଇଗଲା। ପଲେଇଗଲା, ପଲେଇଗଲା। ଚଢ଼, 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 ଚଢ଼। ଓ, ଜିନିଷ ବିଟ୍ କରୁଛି ତ। ପୁରା। ଦେଖିନି କେଡ଼େଟା। ଓ ମାଇ ଗଡ୍। ପୁରା ବାହାର ଏଇଟା। ଗାଇସ୍, ଦେଖେ କେଡ଼େ ସାପ ପୁରା। ନୁକି ଦେଲା ଖାପେ ନ। ଆଦେ, ଆଦେ, ଆଦେ। ଫିର୍ ରିଟର୍ନ କରୁଛି, ଆଦେ ପଲଉଛି। ଧରି ପକାଲା। ଫିର୍ ଧରି ପକାଲା। ମତେ ତ ବହୁତ ଡର ଲାଗୁଛି। ଫିର୍ ଧରି ପକାଲା। ଓ ମାଇ ଗଡ୍, କେଡ଼େ ସାପ ଦେଖ। ଓ। ଫିକି ଦଉଛେ, ଫିକି ଦଉଛେ। ପୁରା ପୁରି ଫିକି, ପୁରା ପୁରି ଫିକି ଦଉଛେ। ବାପରେ। ରାଗ ହେଇଗଲାନ, ପୁରା ପୁରି ରାଗ। ଖତରନାକ ରାଗ ହେଲାନ। କେଡ଼େଟା ପୁରା, କେତେ ଫୁଟ ହେବା? 5 ଫୁଟ ହେଇଯିବା। 5 ଫୁଟ ପୁରା ପୁରି ହେଇଯା, ଉଲ୍ଟି ଦଉଛେ, କିନ୍ଦିରି ଦଉଛେ, ଫିକି ହେଇ ଦଉଛେ ପୁରା ପୁରି। ଦେଖିନିଅ, ଦେଖିନିଅ। ପଲାଲା। ଗୟା। ଓ ଭାଇ ସାହବ। ଦେଉଲି ଗାଁକେ ଦେଖ ଇନ ସେଟା, ଆଉ ଏଇଟା ଯେନ୍ତା ସେ ଗାଡ଼ି ଦେଖ ଇନ ପଲସର ଗାଡ଼ି ଇନ ରହିଯାଇଛେ, ଆର୍ ଆମ ଗାଡ଼ି ଆନିକିନା ରଖିଦେଲୁ, ମୁଇଁ ଚାବିଟା ଧରସି। ଇ ଗାଡ଼ି ସେଟା ଅଛେ, ତ ଏଇଟାକେ ବାନ୍ଧିକିନା ଭାଇ ଗାଡ଼ି ଗଲା ନସି, ତ ଇଧର ସେ ଯାଇକେ ଜାମୁଟ କାଣି ଗଲା, ଆମର ଇଙ୍କେ ଗଲେ ବେଶୀ ଦୂର ପଡ଼ବା, ତ ଏଇ ବାଟେ ହେଇକି ଡାଇରେକ୍ଟ ପଲାମୁ ନା ଜାମୁଟ। ଓ ଚାଲ ଯିମା ଘରକେ ଟିକେ। ତ ଫିର୍ ବି ଆସିକରି ଗାଡ଼ିକେ ଷ୍ଟାର୍ଟ କଲେ, ଟ୍ରାଏ କନୁ ତ ଫିର୍ ବି ନି ହେଲା, ବନ୍ଦ ନ ହେଇଯାଇଛି। ତ ଖୋଲା ହେଇଥିଲା ବ୍ୟାଟେରୀ କନେକ୍ସନ ଠାନେ ଭାଲ ଫିର୍ ଯିସୁ ଆବନ ଲେକିନ୍ ନି ଯିବାର କେଟା ଷ୍ଟାର୍ଟ କଲା କି ନି ହେଲା। ତ ଏବେ ସିଟ୍ ଖୁଲୁଛି, କାଣା ହେବା ଯେ। ଫାଇନାଲି ଯେନ୍ତା ଗାଡ଼ିଟାକେ ବାନ୍ଧିକିନା ଆନୁ ନ ଅଧା ଦୂର, କାଣା କଲେ ହେନେ ନି ହେଲା କରି କାଣା ବେଲେ ହେନେ ଟିକେ ତରବର ହେଇଗନୁ, ତ ସେଥିର୍ଲାଗି ମୁଇଁ ତମକୁ କିଛି ଦେଖେଇ ନି ପାରନି। ଆଉ ଇଆଡ଼େ ଦେଖ, ଏଇଟା ହଉଛେ ସେଟା ଯେନ୍ତା କି ବାଇକ୍ଟା, ତ ଭାଇର ବାଇକ୍ ରହେଲା ସେନେ, ଆଉ ଆମେ ବାନ୍ଧିକିନା ଆନିଛୁ ଦେଖ। ଆରେ ଇନେ ହଉଛେ ଏଇଟା ମୋର୍ ବାଇକ୍, ତ ବାଇକ୍ରେ ଏବେ ଏଇଟା ବାନ୍ଧିକିନା ଆସ୍ନୁ ନା। ତ ଗାଇସ୍, ଭିଡ଼ିଓଟା ବି କମ୍ପ୍ଲିଟ୍ ହେଲା, ବି କମ୍ପ୍ଲିଟ୍ ହେଇଛେ, ଖାଲି ଆର୍ ଚେକା ତାଟା ନେନା, ଖାଲି ମୋଟା ଗୁଟେ। ତ ଅଫ୍ ରୋଡ଼ିଂ କାଣା କର୍ମା, 2 ଦିନ ଗାଡ଼ି କୁହି ଯାଉଛେ, କେତେ ସଜେଇ ନେବା ଦେଖୁଛ ତ। ଆଦେ ସଜା ହେଇଥିଲା ମାସେରେ, ଫିର୍ ବି ଗାଡ଼ି ଖରାପ ହେଇଗଲା, ଷ୍ଟାର୍ଟ ନି ହେବାର୍, ତ ସେଥିର୍ଲାଗି ଏଇଟା ନଉଛୁ। ତ ଏବେ ଏଇଟା ଯିମା, ଏଇଟା ଜାମୁଟ ରାସ୍ତା ହେ। ଇଆଡ଼େ କରି ଏଇଟା ବଡ଼ ମଲକେନ୍ ଦେଖ, ଇଆଡ଼େ କରି ହେନ୍ତା କରି ଡାଇରେକ୍ଟ ବଡ଼ ମଲକେନ୍। ତ ଇଆଡ଼େ ଏଇଟା ଏନ୍ତା କରି ଏବେ जाएंगा इधर से लेकर। ଦେଖ, ଡଙ୍ଗର ତଲେ ବାଟେ କରି ହେନ୍ତା କରି ଇନକେ ଆଏମୁ ନା ଫି। ହାଡ଼େ ଯାଇକରି ବୋଲେ ହେନେ ବ୍ରିଜ୍ ଅଛେ, ତ ବ୍ରିଜ୍ ଦେଇକିନା ଫିର୍ ଇନକେ ଆସ୍ମୁ। ଫାଇନାଲି ଦେଖ, ଆହୁରି ଗୋଟେ ଗ୍ୟାରେଜ୍ ଆଉ ଗାଡ଼ିରେ ତ ଖୋଲୁଛି। ଖୋଲ, ଖୋଲ, ତୋର ଡୋରା ତାଲ ପହଲା ଖୋଲ ଦେଲି। ଡୋରା ଖୋଲବା ନାଇଁ। ଗାଡ଼ି ଷ୍ଟାର୍ଟ ହବା ଆସେ ଗ୍ୟାରେଜ୍। ତ ଦେଖ, ଜାମୁଡି ଗ୍ୟାରେଜ୍, ଜାମୁଡି ଛକ ଏଣ୍ଡ ଜାମୁଡି ଗ୍ୟାରେଜ୍। ସୋ ଗାଇସ୍, ଆମେ ଫିଲହାଲ ଗାଡ଼ିଟାକେ ସଜେଇକିନା କମ୍ପ୍ଲିଟ୍ କରିକି ଆମେ ସିଧା ପଲେଇ ଆଇଲୁ ନୂଆ ବ୍ରିଜ୍‌କେ। ଆଉ ଏଇଟା ଅଛି ସେ ଜାମୁଡି ବ୍ରିଜ୍‌ରେ। ଆଉ ଦେଖ ଭାଇ, ଏଇଟା ଅଛି ସିଆଡ଼େ। ଆଉ ଗାଇସ୍, ଦେଖ ବୋଲେ ଡଙ୍ଗରର ସିନ୍ ଗୋଟେ କିଛି ଅଲଗା। ଦେଖ, ସିଆଡ଼େ ପୁରା ଦେଖିନିଅ, ପୁରା ଗୁଚକା ହେଇଛେ ଏଣ୍ଡ ତାର ସାଙ୍ଗେ ଗୁଚକା ହେଇଛେ, ଏରିଆଡ଼େ ସ୍ଲୋ ମୋସନ୍। ଆଉ ଆମେ ଅଛେ ବ୍ରିଜ୍ ଆଉ ତଲର ନଜାରା କିଛି ଦେଖିନିଅ, ଖତରନାକ ଅଛେ, ଟୁଡ଼ା ଅଛେ। ତଲକେ ଦେଖିଦେଲେ କେନ୍ତା କେନ୍ତା ଲାଗୁଛେ, ପୁରା ମୁଡ୍ ଆଗ୍ ଘିଚି ନେଇ ଗଲା ବୋଲେ ପୁରା ମୁଡ୍ କିନ୍ଦରି ଯାଉଛେ, ଦେଖିନିଅ। ଏଟା ଦେଖ, ଲମ୍ବା ବେଣ୍ଟ ଇଆଡ଼େ ଯାଇଛେ, ଇନୁ ହିଆଡ଼େ, ଆର୍ ସେ ପାଲ ଦେଖ, ସେନୁ ଫିର୍ ଯାଇଛେ ସିଆଡ଼େ, ମାନେ ହିଆଡ଼ୁ ଇଆଡ଼େ ଆଇଛେ, ଇନୁ କରି ଏନ୍ତା ଇଆଡ଼େ ଯାଇଛେ, ଇନୁ ଫିର୍ ସିଆଡ଼େ ବେଣ୍ଟ, ମାନେ ପୁରା ଏନ୍ତା ବେଣ୍ଟ ଅଛେ। ଇନେ ଏ ବ୍ରିଜ୍ ତଲେ ଖାଲି ପୁରା ମାନେ ଅଛେ ନା, ଇ ପଥର ଖାଲି ଅଛେ, ସେଥିର୍ ଲାଗି ପାନିଟା ଏନ୍ତା ଦିଶୁଛେ। ଦେଖିନିଅ ତଲ୍। ଏଟା ଦେଖିନିଅ ତଲ୍, ଖାଲି ପଥର ନା, ଦେଖ ପଥର ଖାଲି କେନ୍ତା ଦିଶୁଛେ ପୁରା ପାନି ଖତରନାକ ଇଆଡ଼େ ତଲ୍। ଚାଲ ଖାଇବାଟା ଦିଶୁଛେ ଆମେ। इधर है स्टिंग है। ଇନେ ଅଛି ଷ୍ଟିଙ୍ଗ ଦୁଇଟା, ଆଉ ଏଇଟା ଅଛି କେକ୍। ଦେଖ କେକ୍ ଅନା ହେଇଛେ। ତ ଏବେ ଇଧର ବସିକିନା ଖାଇବା, इधर बैठ के खाएंगे। और उधर देखिए तो ଗାଇସ୍, ଗୋଟେ ଗୋଟେ ଧନୁ, ଏଟା ଚେସ୍। ତ ଏଇଟା ଏବେ ମାରେଙ୍ଗେ ଢୁକଡ଼ା। ଏଇ ଦେଖ ଟୁଙ୍ଗ, ତଲକେ ଦେଖ ପଥର, ଇଆଡ଼େ ଦେଖ ପଥର, କେନ୍ତା ଯାଉଛେ ଦେଖ, ଦେଖ। ଖାଲି ପଥର, ଇଆଡ଼େ ବି ବେଣ୍ଟ, ଖାଲି ମତେ ଇନ ଖାସ୍ ଲାଗୁଛେ। ଦେଖ, ଏନ୍ତା ଦେଖ ବୋଲେ ସିନ୍‌ଟା କିଛି କଡ଼କ ହେ। ପୁରାପୁରି ମସ୍ତ ଅଛେ ସିନ୍। ଦେଖ, ଡଙ୍ଗର ଅଛେ, ଇନ ଫଟୋ ହେଲେ କେନ୍ତା ଖାସ୍ ଦିଶସି। ତ ଯେନ୍ତା କି ତମକୁ ଭାଇର ଇନୁ ଟିକେ ଦେଖେଇ ଦେଇଛେଁ ଲୁକ୍, ତ ଦେଖିନିଅ, ଫଟୋ ହେଲେ କିଛି ଖତରନାକ ଲୁକ୍ ଅଛି। ତ ଗାଇସ୍, ଗୁଟେ ହାତେ ମିଲଲା କେକ୍, ମାନେ ଏଇଟା ଆନିଥିନୁ ପେଟିଟା, ଏଇଟା ଦେଖିନିଅ, ଏଇଟା ସେ ପେଟି, ତେନି ଦେଖିଲୁ, ଏଇଟା ପେଟି, ଆଉ ଇଆଡ଼େ ଗୁଟେ ଗୁଟେ ଷ୍ଟିଙ୍ଗ, ଆଉ ନଜାରା ଦେଖିନିଅ ପୁରା ଖୁଲା, କାଣି ବୋଲେ ବ୍ରିଜ୍ ଏ, ଆଉ ଇଆଡ଼େ ହେଇଛେ ସନ୍ଧ୍ୟା ଟାଇମ୍, ଆଉ ସେନ୍ ବି ମସ୍ତ ଅଛି ଫଟୋ। ଦେଖ, କେକ୍ ପିସ୍‌ଟା ଏଇନେ ହେଲା ଡବା ବାଟେ, ତ ଏଇଟା ଖାଇକିନା ଏଇଟା ପିଏବ, ପୁରା ମଦ ସାଙ୍ଗେ ଚାଖନା ପୁରା ହେନ୍ତା ହେଇଯାଇଛେ। କାଣା କହେବା, ନଜାରା ଏ କଡ଼କ। ସୋ ଗାଇସ୍, ଆମେ କେନ୍ତା ପ୍ରକାର ଆମେ ଯେ ଗାଡ଼ିକେ ଘିଚି ଘିଚି ଆନିଥିନୁ ଆର୍ ବ୍ରିଜ୍‌ରେ ଖାଇବାର୍ ଲାଗି ନା ଜାଗା ପାଇନୁ ଯେ ବ୍ରିଜ୍ କେନା ଆସିକିନା କହୁଥିନୁ। ଆଉ ଗାଇସ୍, ଇ ଯେନ୍ ଗାଡ଼ି ଦେଖୁଛ, ଇ ଗାଡ଼ିକେ ଆନୁ ଏତେ ଦୂର ଘିଚି ଘିଚି, ଲେକିନ୍ କହେମି କାଣା, ହସା ଲାଗୁଛେ। ଗାଡ଼ିର ଟଙ୍କାଟେ ଖର୍ଚ୍ଚା ନି ହେବାର୍, ଜଷ୍ଟ ଖାଲି ଭିତରେ ଯେନ୍ତା କି ଗୋଟେ ତାର ଖାଲି କାର୍ବନ ନେ ସରି, ଖାଲି ତାର ଗୋଟେ କାଣା ଛାଡ଼ି ଥିଲା, ଖାଲି ତାର ଗୋଟେ କେ ହନ୍ତା କଲେ ଖାଲି ଷ୍ଟାର୍ଟ ହେଇଛେ, ନାହେଲେ ଗାଡ଼ିରେ 1 ଟଙ୍କା ଖର୍ଚ୍ଚା ନି ହେବାର୍। ଖାଲି ଖାଇଛୁଁ, ଆଇଛୁଁ ଆର୍ ଖାଲି ଖାଇଛୁଁ, ଖାଇବାର୍ ଖାଲି ଖର୍ଚ୍ଚା, ଗାଡ଼ିରେ ଟଙ୍କାଟେ ଖର୍ଚ୍ଚା ନି ହେବା। ଆଉ ଖାଲି ଗାଡ଼ିକେ ଇଟା ଖୁଲା ଗଲା, ଲେକିନ୍ ଗାଡ଼ି ପୁରା କୁଟକୁଟି କରି ଖୋଲା ଯାଇଥିଲା, ହେତେ ମେହନତରେ ଘିଚିକିନା ଆନିଥିନୁ, ଲେକିନ୍ ଗାଡ଼ିରେ ହେତେ ଖର୍ଚ୍ଚା ନି ହେର୍। ଖାଲି ୱେର୍ ଛାଡ଼ିଥିଲା ସେ ଭିତରେ, ଯେନ୍ତା କି ଭିତରେ ଏଡ଼େ କିଟ୍ ଲାଗୁଥିଲା, ଏଡ଼େ କିଟ୍ ଲାଗୁଥିଲା, ତ ସେନେ ଖାଲି ଗାଡ଼ିଟା ଖରାପ ହେଇଥିଲା। ଫିଲହାଲ ତ ଗାଇସ୍, ଏବେ ଏନ୍ତା କି ରାତ ହବାକେ ଯାଉଛେ, ଆଉ ଦେଖି ପାରୁଥିବ କି ମୋର୍ ପଛଆଡ଼େ କି ସନ୍ଧ୍ୟା ଟାଇମ୍ ହେଇ ଆସଲାନ, ଆଉ ମୁଇଁ ଏବେ ଅଛେ ନଏଦରେ, କେନ୍ତା କି ମାନେ ଖଡ଼ଙ୍ଗରେ ଜାମୁଟ ପାଖରେ। ସୋ ଗାଇସ୍, ଏବେ ଯେନ୍ତା କି ସନ୍ଧ୍ୟା ହେଇ ସାରଲାନ, ଏଣ୍ଡ ଏବେ ଆର୍ ଟିକେ ହେଲେ ରାତ ହବାକେ ଯାଉଛେ। ତ ବାଦଲଟା ଦେଖିନେ ମୌସମଟା ପୁରାପୁରି କେନ୍ତା ଅଛେ, ଇଆଡ଼େ ଆମର ଇଆଡ଼େ ସେଠି ଯେନ୍ତା ବର୍ଷା ଟାଇପ୍‌ର ଅଛେ, ଆର୍ ଇଆଡ଼େ ଦେଖିନେ ହେତେ ବର୍ଷା ଟାଇପ୍‌ର ନାଇନ ଇ ସାଇଡ୍। ଆଉ ଗାଇସ୍, ଖାଲି ଜଙ୍ଗଲ ମଝିନେ ଖାସ୍ ଲାଗୁଛେ। ତ ଗାଇସ୍, ଆଜି ବ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟ କରବ, ଏଣ୍ଡ ଚ୍ୟାନେଲ୍ ନୂଆ ତ ଗାଇସ୍ ସବସ୍କ୍ରାଇବ୍ କରି ପକାଅ, ତୁମର ଭାଇକେ ପ୍ୟାର ସପୋର୍ଟ କରି ରଖ। ତ ଗାଇସ୍, କେନ୍ତା ଲାଗଲା ଭିଡ଼ିଓ? ଦେଖା ହମା ନେକ୍ସଟ, ବାଇ ବାଇ ଗାଇସ୍।